ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଆଉ ଇହାଛିନି ଟାଇମ୍ ହେଲାନ 8:30 ବାଜିଲାନ। ଆମର୍ ପୂଜା ପାଠ ଇହାଛିନି ସରଲା। ଆଜି ଶନିବାରଟା, ଆର୍ ଟିକେ ଜଲ୍ଦି ପୂଜା ପାଠ ସରାବାର୍କେ ହେସି, ବାକି ଡେରି ହେସି। ତ ଚାଲୁନ୍, ଯାହା ଟିକେ ରହୁଛେ ହେବା, ଆଜି ବି ଆପଣମାନଙ୍କ ସାଙ୍ଗେ ସେୟାର କରମି ଆର୍ ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। କେନ୍ତା ଚାବୁଛେ ଦେଖୁନ୍, ହଂସ କୁଦେଇ କୁଦେଇ। ପାରା ଗୁଟେକେ ବସି ନାଇଁ ଦେସି, ଏନ୍ତା କରୁଥିସି ଯେ। ତାହାଙ୍କୁ ବି ଖାଇବାଟା ଦିଆହେଇଛେ ଆର୍ ତାହାଙ୍କୁ ବି ଦିଆହେଇଛେ। ଚାଲ। ଆରେ ଡାଲାରେ ପାଏନ୍ ଦେଲା ଦିନୁ ହେ ଡାଲାରେ ଉତରି କରି ବି ହଂସମାନେ ଗାଧଉଛନ୍। ବାକି ନାଇଁ ହେବା ତାହାଙ୍କୁ, ଆର୍ ଟିକେ ବଡ଼୍ ଡାଲା ହେଲେ ଭଲ୍ କରି ହେତା, ଟିକେ ଗାଧି ଗୁଧା ବି ହେତା। ତ ଚାଲୁନ୍, ଚାହା ପାନି ଟିକେ ବନାମି, ପିଇ ସାରମି, ତାପରେ ଯାଇକି ଯାହା କିଛି ହେବା ଦେଖମା ରନ୍ଧା ବଢ଼ାଟା। ତ ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଜି ପାଏନ୍ ଟିକେ ଭଲ୍ କରି ଦେଲା, ଜୋର୍ ତୋର୍ ପାଏନ୍ ଦେଲା। ମୁଇଁ ଆସ୍ଲା ଦିନୁ ମୋର୍ ମା ଘରୁ ନାଇଁ କେଁ ପାଏନ୍ ଭଲ୍ କରି ନାଇଁ ଦଉଥାଇ, ପୁରା ଧୀର୍ ଧୀର୍ ଆସୁଥିଲା। ବାକି ଆଜି ନାଇଁ କେଁ ଜୋର୍ ତୋର୍ ଦେଲା ଯେ ଉପରର୍ ଦୁଇ ସିଣ୍ଟେକ୍ସ ବି ପୁରିଗଲା, ଆର୍ ତଲେ ବି ସବୁଆଡ଼େ ପାଏନ୍ ହେଲା, ସଫିସିଏଣ୍ଟ ପାଏନ୍ ହେଲା। ତାର୍ ମାନେ ଗଧା ଗୁଧି କରି କରି ଆଗ ଯେନ୍ତା ଦଉଥିଲା ନାଇଁ କେଁ, ପୁରା ହେନ୍ତା ପାଏନ୍ ଦେଲା। ତ ଚାଲ, କେତେ ଖରା କଲାନ ଦେଖୁନ୍, ପୁରା ପ୍ରଚଣ୍ଡ ଖରା, ବାରି ଆଡ଼କେ ବାହାରି ନାଇଁ ହେବାନ। ଆଉ ଏଇଟା ଦେଖୁନ୍, ଭାତ୍ ତ ବସିଛେ ଯେ ନାଇଁ ହେବା ତାଲି ଭାତ୍, ଆଉ ଟିକେ ହେବା। ଆଉ ଏଇଟା ଦେଖୁନ୍, ମୁଇଁ ଦାଏଲ୍ ବାହାର କରିଛେଁ, ଏଇଟା ହଉଛେ ରାଜମା ଦାଏଲ୍। ତ ଆଜି ଆପଣମାନଙ୍କ ସାଙ୍ଗେ ସେୟାର କରମି ରାଜମା ଦାଏଲ୍ର ରେସିପି। ତ ଦେଖୁନ୍, ସବୁ ମିଶାଗୁଲା ଦାଏଲ୍ ଏଇଟା ବିକ୍ରି ହେସି ମାର୍କେଟରେ। ଆମର୍ ଇଆଡ଼େ ଟିକେ ବେଶୀ ଆମେ ନୂଆଖାଇ ବେଲେ ବି ଆନସୁଁ ଆର୍ ଖାଏସୁଁ। ନୂଆଖାଇ ବେଲେ କାଣା, ବାକି ଦିନମାନକୁ ବି ଆନୁଛୁଁ। ଏଇଟା ନାନୀ ଘରେ ଘିନିଥିଲେ କି କାଣା ଯେ ମୁଇଁ ବି ନାଇଁ ଜାନି। ବାକି ଏଇଟା ଦେଲେ ଇହାଛିନି ରାନ୍ଧ ବୋଲିକରି। ଆଉ ରାଜମା ଟିକେ ଛୋଟ୍ ଛୋଟ୍ଟା, ବାକି ଯେନ୍ ଆନସୁଁ ନାଇଁ କେଁ ଆମେ, ଆଉ ଟିକେ ପୁରା ବଡ଼୍ ବଡ଼୍ ହେଇଥିସି। ତ ଦେଖୁନ୍, ସବୁ ମିଶାଗୁଲା ଦାଏଲ୍କେ ରାଜମା ଦାଏଲ୍ କହେସନ୍। ଇ ବା, ଇ ବା, ଖାଁସି ହେଇଗଲା କେଁ ରେ? ହଁ, କହ। ହଁ। क्या है कि जरूर है, पानी खिलाता और इतनी नहीं बनाता और वो बीमार हो गया और इतनी नहीं बनाएगा वो। इडली नहीं बनाएगा वो? हाँ। बीमार हो गया? हाँ। वो मर चुका है। ये बा, मर चुका है। ये हेନ୍ତା କହେସନ୍। ऐसे मत बोलो। ये वो नहीं मरा, जिंदा है। मर चुका है। ତ ଶୁନଲେ ମିଲ୍କିର୍ କଥା କେନ୍ତା କହୁଛେ ଯେ ଇଟଲି ଘିନି ଯାଏସି, ଯେନୁ ଇଟଲି ତାର୍ ପସନ୍ଦ ଅଛେ ନିକେଁ ସେ ଇଟଲି ଖାଏସି। ଆଉ ହେଟା କହୁଛେ ସେମାନେ ମରିଗଲେନ ଗୋ ବୋଲଛେ। ଆଉ ଦୌଡ଼ି ଦୌଡ଼ି ଦେଖୁନ୍ କହି ଆସିଥିଲା, ଆଜି ନାଇଁ ବନେଇ କିନି, ତ ହେଥିର୍ ଲାଗି ସେ ହେନ୍ତା କହୁଛେ। ତ ଏଇଟା ଦେଖୁନ୍, ଟିକେ ହଲ୍ଦି ଦେଇ ଦେଇଛେଁ, ଆଉ ତାପରେ ଦେଖୁନ୍, ମୁଇଁ ଏଇଟା ଗରମ ପାଏନ୍ ଥଣ୍ଡା ପାଏନ୍ ଦୁଇଟା ଦେଇ ଦେଇଛେଁ, ଆଉ ଏଇଟା ବାଇଗନ୍ ଗୁଟେ ଦେଇ ଦେଇଛେଁ। ଆଜି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିମି ନିକେଁ ରାଜମା ଦାଏଲ୍ରଟା ରେସିପିଟା। ଆଉ ହେନ୍ତେ ତ ମୁଇଁ ଦାଏଲ୍ ଦୁଲାର ରେସିପି ନାଇଁ ଦିଏ, ବାକି ଯେନ୍ ଦିନ ଟିକେ ଅଖଲିଆ ଦାଏଲ୍ ରାନ୍ଧଲେ ନିକେଁ ହେଟା ମୁଇଁ ସେୟାର କରିଦେସି ଆପଣମାନଙ୍କର ସାଙ୍ଗେ। ଆଉ ଯେନ୍ ଦିନ ଜାଣା କରୁଛେଁ ତ ସେୟାର କରୁଛେଁ। ଆଉ ଏଇଟା ତ ବିଲକୁଲ କିଛି କରି ନାଇଁ ହେବା, ନୂଆ ନୂଆ ରେସିପି ମାନେ ଭାବିଥିସି ବନାମି ବୋଲିକରି, ହେଲେ ବିଲକୁଲ ଆର୍ ମନ୍ ନାଇଁ ଲାଗ୍ବାନ, ବନାବାକେ ଇଚ୍ଛା ନାଇଁ ଲାଗେ, ହେଥିର୍ ଲାଗି ନାଇଁ ବନାବା। ତ ଭିଡ଼ିଓଟା କଣ୍ଟିନ୍ୟୁ କରିଥୁନ୍, ଆଗକେ ଆଉ ବି ଭଲ୍ ଭଲ୍ ଭିଡ଼ିଓ ମାନେ ଆପଣମାନେ ଦେଖବାର୍କେ ପାଇବେ। ତ ଏଇଟା ଦେଖୁନ୍, ଦୁଇ ତିନି ଥର କରି ମୁଇଁ ଧୁଇ ଦେଇଛେଁ, ଆର୍ ଢଲେଇ ବି ଦେମି, ଯଦି ଗୁଡ଼ି ଗୁଡ଼ା ଥିବା ବୋଲିକରି ଭାବୁଛେଁ, ଢଲାମି ବି। ତ ଏଇଟା ଦେଖୁନ୍, ଏଥି ଟିକେ କଲା ମୁଗ୍ ବେଶୀ ଟିକେ ଅଛେ କାଏଁ ଯେ ନିକେଁ ପୁରା କଲା ବାଗି ଦିଶୁଛେ। ଆଉ ଏନ୍ତା ଦାଏଲ୍ ଆପଣମାନଙ୍କର ଫେଲେ କାଁ ବସନ୍ ଯେ ମତେ ବତାବେ। ଦାଏଲ୍ ତ ସମସ୍ତେ ଜାନିଛନ୍, ସବୁ ମିଶା ଗୁଲା ଏଇଟା ଦାଏଲ୍କେ ରାଜମା ଦାଏଲ୍ କହେସନ୍। ଆଉ ଏଇଠି ଦେଖୁନ୍, ଛୋଟ୍ ଛୋଟ୍ ରାଜମା ଅଛେ। ଆଉ ଆମେ ଆନସୁଁ ଯେ ନୂଆଖାଇ ବେଲେ ନାଇକେଁ ପୁରା ବଡ଼ ବଡ଼ ହେଇଥିସି ରାଜମାଟା, ପୁରା ସେ କାଜୁ ବାଗିର୍ ହେଇଥିବା, ବଡ଼ ବଡ଼ ହେଇଥିସି। ଏଇଟା ପୁରା ଛୋଟ୍ ଛୋଟ୍ ହେଇଛେ। ସବୁ ଦାଏଲ୍ ଯେନ୍ଟା ମିଶିଛେ, ଏଇଟାକେ ତାମାନେ ତଡ଼କା ଦାଏଲ୍ ବି କହୁଛନ୍, ତାପରେ ରାଜମା ଦାଏଲ୍ ବି କହୁଛନ୍, ବେଶୀ ଟିକେ ରାଜମା ପଡ଼ିଥିସି ଯେ। ତ ଏଇଟା ଦେଖୁନ୍, ଆମର୍ ଛୁଆମାନେ ଏନ୍ତା ଦାଏଲ୍ ରାନ୍ଧଲେ ବହୁତ ଖୁସି ହେଇଯାଏସନ୍ ସେମାନେ, ଟିକେ ମୁଟା ହେସି କିନି ଦାଏଲ୍। ଆଉ ଆମର୍ ଦାଏଲ୍ ଟିକେ ପାଏନ୍ କରସୁଁ, ଯେନ୍ତା କଲେ ଆପଣମାନଙ୍କୁ କହିଦଉଛେଁ, ଟିକେ କର୍ ପାଏନ୍ କରସୁଁ, ହେନ୍ତି ବି ପାଏନ୍ ନାଇଁ, ବାକି ବେଶୀ ମୁଟା ନି କି ବେଶୀ ପତଲା ନି, ହେ ଟାଇପ୍ର କରସୁଁ। ତ ଛୁଆମାନେ ଏନ୍ତା ପୁରା ମୁଟା ହେଇଥିବା ଦାଏଲ୍ ଖାଇବାର୍କେ ବହୁତ ଟିକେ ପସନ୍ଦ କରସନ୍। ତ ଏଇଟା ଦେଖୁନ୍, ଗୁଡ଼ି ଗୁଡ଼ା ତ କିଛି ନାଇଁ ବାହାରଲା। ଆଉ ଏଇଟା ଦେଖୁନ୍, ଦେଇଦେଲି। ଏଇଟା ଦେଲା କି ମତେ ଆଉ ଟିକେ ହଲ୍ଦି କମ୍ ବାଗି ଲାଗଲା, ତ ଆଉ ଟିକେ ହଲ୍ଦି ଦେଇଦେଲି। ଆଉ ଯେତେ ଲାଗ୍ବା ନୁନ୍ ବି ଦେଇ ଦେଇଛେଁ। ଆଉ ଏଟାକେ ଦୁଇଟା ସିଟି ମାରିଦେମି। ଭାତ୍ ଟିକେ ଟିକେ ହେଇ ଆସ୍ଲାନ, ଭାତ୍ ଛାନ୍ଲା ପରେ ଏଇଟା ମୁଇଁ ବସେଇଦେମି ଆଉ ଦୁଇଟା ସିଟି ଦେଖୁନ୍ ମରେଇଦେମି। ତ ଚାଲୁ, ତାକେ ପରଜିବାଟା ସବୁ ରେଡ଼ି କରମି। ତ ଦେଖୁନ୍, ଇଟା ସବୁ ପରଜିବାଟା ଯେନ୍ଟା କି ଅଛେ ଲେସୁନ୍, ଶୁଖା ମିର୍ଚା, ପାତଲଘଣ୍ଟା ଉଇଲ୍ ଆରୁ ଯେ ମିର୍ସିଙ୍ଗା ପତର୍ ଆର୍ ଟିକେ ଅଦା। ଇଥିରେ ଯଦି ଅଦା ଦେବ ନିକେଁ ବହୁତ ବଢ଼ିଆ ବାସ୍ନା ଆଏସି ଆର୍ ଭଲ୍ ବି ଲାଗ୍ସି। ତ ଇଆଡ଼େ ଦେଖୁନ୍, ଗ୍ୟାସ୍ ଗଲାନ, ତ ଇଟା ଦେଖୁନ୍, ଦାଏଲ୍କେ ମୁଇଁ ରୁକି ଦେଇଛେଁ। ତ ଇ ଦାଏଲ୍ ପାଏନ୍ ହେଲେ ନାଇଁ ଭଲ୍ ଲାଗେ, ବାକି ମୁଇଁ ବାଇଗନ୍ ଟିକେ ଫେର୍ ବି ଦେଇ ଦେଇଛେଁ। ଆର୍ ନାନୀ କାଢ଼ି ଦେଇଥିଲେ ଦାଏଲ୍, କେତେ ଦିନ ଆନିକି ରଖିଥିଲୁ, ବାକି ଆଜି ମୁସ୍ରି ଦାଏଲ୍ ଲଗ ବୋଲୁଥିଲେ, ତ ଇ ଦାଏଲ୍ ମୁଇଁ ଲଗେଇ ଦେଇଥିଲି ନ। ଆଉ ଏଥିରେ ବିରି ପଡ଼ିଥିସି କିନି, ତ ଟିକେ ହେଥିଲାଗି ଘେଙ୍ଗଲାଲା ଟାଇପ୍‌ର ହେଇଯାଏସି। ଦୁଇଟା ସିଟି ହେଇଥିଲେ ଭଲ୍ ହେଇଥିତା, ବାକି ତିନିଟା ହେଇଗଲା କିନି, ତ ବେଶୀ ଟିକେ ମତେ ବିଲ୍ଲା ବାଗି ଲାଗ୍ଲା। ନାନୀ ବି କହୁଛନ୍ ଟିକେ ବେଶୀ ବିଲି ଗଲା କାଏଁସି ବୋଲିକିରି। ବେଶୀ ବିଲି ଗଲେ ଦାଏଲ୍ ମାନେ ନାଇଁ କେଁ ଭଲ୍ ନାଇଁ ଲାଗେ, ଆର୍ ମୁଇଁ ହେଦିନ ନାଇଁ ଖାଏ, ମତେ ଭଲ୍ ନାଇଁ ଲାଗେ। ପୁରା ଅସ୍କର୍ ଲାଗ୍ସି ଦାଏଲ୍ ଯଦି ବିଲି ଗଲା ବଏଲେ, ଆଉ ଶାଗ୍ ଯଦି କଇଁରା ହେଇଥିବା ନାଇଁ କେଁ ମୁଇଁ ନାଇଁ ଖାଏ। ତ ଇ ଦୁଇଟା ଜିନିଷ୍ ଭଲ୍ ହେଇଥିବାର୍ କଥା, ଦାଏଲ୍ ଗୁଟା ଗୁଟା ହେଇଥିବାର୍ କଥା, ଆଉ ଯେ ଶାଗ୍ ଟିକେ ଶାଗୁଆ ଦିଶୁଥିବାର୍ କଥା। ତ ହେନ୍ତାଟା ମତେ ଭଲ୍ ଲାଗ୍ସି। ତ ଏଇଟା ଦେଖୁନ୍, କଢ଼େଇକେ ଟିକେ ଇଗ୍ନୋର କରବେ, କଢ଼େଇଟା ମତେ ଭଲ୍ ଲାଗ୍ସି, ସବୁ ଜିନିଷ୍ ପୁରା ସଢ଼ି ଆଏସି, ପୁଡ଼େ ନି ଯେ। ତ ଏଇଟା ଦେଖୁନ୍, ପରଝିବାର୍ ଲାଗି ମୁଇଁ କଢ଼େଇକେ ବସେଇ ଦେଇଛେଁ। ଆଉ କାଣା କାଣା ଦେଲି, କାଟିଛେଁ, ସେଟା ତ ବି ଦେଖିଲେ। ଆଉ ଏଇଟା ଦେଖୁନ୍, ଥଣ୍ଡା ମାନେ ବହୁତ୍ ହେଇଛେ। ଆଉ ଇ ଭିଡିଓଟା ନାଇଁ କେଁ ଡେରିକେ ଯାଉଛେ, ଆଉ ଗୁଟେ କ୍ଲିପ୍ ଆଗେ ଯେନ୍ ଜଏନ୍ କରିଛେଁ, ଏଇଟା ପୁରା ଶନିବାର ଦିନର୍ ଭିଡିଓ ପୁରା ଟୋଟାଲ୍। ତ ମୁଇଁ କାଣା କଲି କି ତାଜା ତାଜା ଭିଡିଓ ଛାଡ଼ିଦେଲି। ଇ ଭିଡିଓ ମୁଇଁ ନାଇଁ ନ ବୋଲୁଥିଲି, ବାକି ଆଜି ଦେଖଲାକେ ଫେରି ଭିଡିଓ ଥିଲା, ତ ତାଜା ଭିଡିଓ ମୁଇଁ ଛାଡ଼ିଦେଲି। ଆଉ ଏଟା ଗୁଟେ ଶନିବାର ଦିନର୍ ଭିଡିଓଟା ପୁରା ରହିଯାଇଥିଲା, ତ ଆଜି ଏଇଟା ମୁଇଁ ସେୟାର କରିଦେଇଛେଁ। ତ ଏଟା ଦେଖୁନ୍, ସୁରଷୋ ଦେଇଦେଲି, ଆଉ ବେଶୀ ସୁରଷୋ ଦେଲେ ନାଇଁ ଦାଏଲ୍‌ରେ ମତେ ଭଲ୍ ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି ଯେ କମେଣ୍ଟ ବକ୍ସରେ ଜଣାବେ। ଆଉ ଇ ଦାଏଲ୍‌କେ ଆପଣମାନଙ୍କ ସାଇଡ଼୍‌ରେ କାଣା ବସନ୍ ଯେ ବି କହେବେ, ଆଉ କେନ୍ତା ରାନ୍ଧସନ୍ ବି ଯେ ଆପଣମାନେ ସିଓର କମେଣ୍ଟ ବକ୍ସରେ ଜଣାବେ। ତ ଏଇଟା ଦେଖୁନ୍, ମୁଇଁ ତ ଏନ୍ତା କରି ରାନ୍ଧି ପକାଲି। ଆଉ ଏଇଟା ମୁଇଁ କେନ୍ତା ରାନ୍ଧସନ୍ ଆଗରୁ ବୋଲି ଭାବୁଥିଲି, ବାକି ନାଇଁ ଜାନିଥି। ନାନୀ ଘରଟା ଦେଖି ଦେଖି କରି ନାଇକେଁ ସବୁ ଜିନିଷ୍ ମୁଇଁ ଟିକେ ଟିକେ ବି ଜାନିଗଲିନ, ନାଇଁ ହେଲେ ବହୁତ ଟିକେ ଡର୍ ଲାଗୁଥିଲା, ଦାଏଲ୍ ବି ପରଝି ନାଇଁ ଜାନୁଥିନ। ତ ଏଇଟା ଦେଖୁନ୍, ଲେସୁନ୍, ଅଦା ସବୁକେ ମୁଇଁ ଦେଇ ଦଉଛେଁ। ଏଭେ ମୁଇଁ ନିଜେ ନିଜେ ଆଇଡ଼ିଆ ଲଗେଇ ଲଗେଇ କରି ଏଭେ କରୁଛେଁ। ନି ହେଲେ କେନ୍ତା କରୁଥିଲି କୁହ ତ? ଇ ସୁରଷୋ ଯେନ୍ ଦେଲି ନି, ସୁରଷୋ ତ ଦେଇ ଦେଇଛେଁ, ବାକି ପୁରା ସୁରଷୋ ଫୁଟବା, କୁହଲିବା, ତାପରେ ଯେନ୍ ଲେସୁନ୍ ଦେମି, ସେ ସୁରଷୋ ପୁରା ପୁଡ଼ି ଯାଇଥିସି ନ। ତ ହେଥିର୍ ଲାଗି ଏଭେ ନିକା ଟିକେ ଅଧା ସୁରଷୋ ଥିସି, ତାପରେ ମୁଇଁ ଅଦା ଲେସୁନ୍ ସବୁକେ ପକେଇଛେଁ। ବଏଲେ ଇ ସବୁ ସାଙ୍ଗେ କେନ ହେବା, ସୁରଷୋ ବି ଫୁଟବା, ତାପରେ ଲେସୁନ୍ ବି ଟିକେ ଟିକେ ଲାଲ୍ ହେବା। ତ ହେଥିର୍ ଲାଗି ମୁଇଁ ସବୁକେ ଏକା ସାଙ୍ଗେ ଦେଖୁନ୍ ଦେଇଛେଁ। ଆଉ ଇଟା ନାଇକେଁ ଟିକେ ଟିକେ ବାଦଲିଆ ପାଗ୍ କରିକିରି ବହୁତ୍ ଟିକେ ହାୱା ମାରୁଛେ। ତ ବର୍ଷା ବର୍ଷି ଗୁଟେ ଅଧେ ହେଲେ ନାଇକେଁ ଫେର୍ ଗରମ୍ ବି ଲାଗ୍ବା, ତାପରେ ଯେ ଲାଲ୍ ଲାଲ୍ ହେଇକରି ଦିହି ମାନଙ୍କୁ ବାହାରି ଯାଏସିନ ବର୍ଷା ଯଦି ହେଇଗଲା ତ। ତ ହେନ୍ତା ହଉଛେ। ତ ମୋର୍ ଦିହି ବି ହେନ୍ତା ହେଇଛେ, ଟିକେ ଟିକେ ଘୁମରି ହେଲା ଟାଇପ୍‌ର ହେଇଛେ, ଲାଲ୍ ଲାଲ୍ ହେଇକରି। ତ ଏଟା ଦେଖୁନ୍, ମୋର୍ ଲେସୁନ୍ ଆଉ ହେଟା ଟିକେ ହେଇସାରଲାନ। ମୁଇଁ ତ, ନାନୀ କହୁଥିଲେ କି ଆଜି ମୁସ୍ରି ଦାଏଲ୍ ରାନ୍ଧବ ବୋଲି। ବୈଶାଖ ମାସ ସାରା ପରେ ମୁସ୍ରି ଦାଏଲ୍ ନାଇଁ ଖାନ୍, ତ ହେଥିର୍ ଲାଗି ଆମେ ବୈଶାଖ ମାସ ସାରା ନାଇଁ, ଯେତେ ଥର ରାନ୍ଧିଛୁଁ ନାଇଁ କେଁ ନାଇଁ ଖାଇ ନାନୀ ଘରେ। ତ ମୁଇଁ ନାଇଁ ଜାନିଥାଇ, ଇଥର ମୁଇଁ ପହେଲା ଜାନ୍ଲି କି ମୁସ୍ରି ଦାଏଲ୍ ବୈଶାଖ ମାସେ ନାଇଁ ଖାନ୍ ବୋଲିକରି। ମୁଇଁ ଦେଖ୍ସି ମୋବାଇଲ୍‌ରେ କେନ୍ଟା କାଣା କରବ, ହେଲେ କେତେ ଲୋକଟା ଦେଖବ କହ, କେତନି କେତେ ଅଛନ୍, କାହାରଟା ଦେଖବ? ଯିଏ ଗୁଟେ ଭଲ୍ କି ଦେଖୁଥିବା ତାହାଟା ହେଲେ ଦେଖବ, ଇ ଲୋକ୍ ନାଇଁ ଜାନିଥିବ, କାହାକେ ପଚରାବ ହେଲେ? ତ ହେନ୍ତା ହେସି, କେତେ ପଣ୍ଡିତ୍ ଅଛନ୍, କାହାରଟା ଶୁନବ? କିଏ ଗୁଟେ ଖା ବେଲେ କିଏ ଗୁଟେ ନାଇଁ ଖାଏ ବୋଲୁଛନ୍, ହେନ୍ତା ହଉଛେ। ତ ହେଥିର୍ ଲାଗି ମୁଇଁ ନାଇଁ ଜାନିଥାଇ। ତ ଇ ଦାଏଲ୍‌କେ ଆଉ ବଡ଼୍ ନାନୀ ଆନିକି ଦେଲେ, ଆଉ ଗୁଟେ ନାନୀ ଯେ ମୁସ୍ରି ଦାଏଲ୍ ନାଇଁ ଲଗେଇଥି ତ କାଏଁ ବୋଇଲେ, ବେଲେ ହେନ୍ତା ହେଇଛେ ଆମର୍ ଘରେ। ହେଥିର୍ ଲାଗି ମୁଇଁ ଟିକେ ଆଗରୁ ପଚରେଇ ଦେଖ୍ସି, ଆଜି କାଣା ରାନ୍ଧମା, କାଣା କର୍ମା ବୋଲିକରି। ତ ଯେନ୍ ଦିନ ଜାଣା ବଲବେ, ହେ ଦିନକେ ରାନ୍ଧି ପକାସି। ତ ଦେଖୁନ୍, ମୋର୍ ଉଇଲ୍ ପୁରା ଟିକେ ଲାଲ୍ ହେଲାନ। ଆର୍ ଦାଏଲ୍ ମାନଙ୍କୁ ନାଇକେଁ ଉଇଲ୍ ଟିକେ ଲାଲ୍ ହେଲେ ଭଲ୍ ଲାଗ୍ସି, ବାକି ଅଦା ଟିକେ ମୋର୍ ବେଶୀ ହେଇଯିବା ବୋଲିକରି ମୁଇଁ ଟିକେ ଉଲ୍ଚି ଦେଇଛେଁ। ଆର୍ ଦେଖୁନ୍, ପାତଲଘଣ୍ଟା ନାଇକେଁ ଟିକେ ଲାଲ୍ ନାଇଁ ହେବା ଯେ ଟିକେ ଭଲ୍ ନାଇଁ ଲାଗ୍ବା। ତ ମୁଇଁ ଦାଏଲ୍‌ର ପାଏନ୍ ଏକା ଦେଇଦେସି, ଆଉ ସାଧା ପାଏନ୍ ନାଇଁ ଦିଏ ପାତଲଘଣ୍ଟା ଦେଲେ। କାଏଁଥିର୍ ଲାଗି କି ଦାଏଲ୍‌ର ପାଏନ୍‌ରେ ନୁନ୍ ଲାଗିଥିସି କିନି, ତ ଇଥି ଦେଇଦେବ ବେଲେ ପାତଲଘଣ୍ଟା ଟିକେ ଦେଖୁନ୍ ଜଲ୍ଦି ବିଲି ଯାଏସି। ତ ଦେଖୁନ୍, କେନ୍ତା ମସ୍ତ ହେଇକିରି ହେଲା ମୋର୍ ପରଝନା। ଆଉ ଏନ୍ତା ପରଝିଲା ବେଲକେ ନାଇକେଁ ଘର୍ ଦୁଆର୍ ପୁରା କୋହରି ଯାଇଥିଲାନ। ଯେନ୍ତା କଲେ ବି ଟିକେ ଅଲଗା ଲାଗ୍ସି, ଅଦା ଉଦି ଟିକେ ଦେଇକିରି ପକେଇକି ଯଦି ତୁମେ ପରଝିବ ତ। ଆର୍ ଖାଲି ଲେସୁନ୍ ଆର୍ ଶୁଖା ମିର୍ଚା ଦେଇକିରି ପରଝିବ, ସେ ଦାଏଲ୍‌ଟା ଟିକେ ଅଲଗା ଲାଗ୍ସି। ତ ଇ ଦାଏଲ୍ ରାନ୍ଧଲେ ନାଇକେଁ ଆମେ ରାତିରେ ରୁଟି ବି ଖାଏସୁଁ। ରାତି ପ୍ରାୟ ଆମେ ରାନ୍ଧସୁଁ ଏନ୍ତା ଦାଏଲ୍ ରୁଟି ଖାଇବାର୍କେ। ତ ମୋଟାକେ ରାନ୍ଧବ କିନି, ତ ଦାଏଲ୍‌ରେ ରୁଟି, ଭାତ୍ ବି ଖାଇ ପାରସନ୍ ଆଉ ଦାଏଲ୍‌ରେ ରୁଟି ବି ଖାଇ ପାରସନ୍। ତ ହେନ୍ତା କରିଦେସୁଁ। ତ ଏଇଟା ଦେଖୁନ୍, ଦାଏଲ୍‌କେ ହେଦିନ ମୁଇଁ ପରଝି ଦେମି। ତ ଏନ୍ତା କରି ଆପଣମାନେ ବି ଏନ୍ତା ଦାଏଲ୍‌କେ ରାନ୍ଧବେ। ନାଇଁ ହେଲେ ନାଇକେଁ ମାର୍କେଟରୁ ସବୁ ଜିନିଷ୍ ଅଲଗା ଅଲଗା ମିଲୁଥିସି, ଯେନ୍ଟା କି ସବୁ ଯେନ୍ଟା ଦେଖାଲି ମୁଇଁ, ରାହଡ଼୍ ଦାଏଲ୍, ମଟର୍ ଦାଏଲ୍, ତାପରେ ଯେ ତିଆସି ଦାଏଲ୍, ମୁଗ୍ ଦାଏଲ୍, ବିରି ଦାଏଲ୍, ଏନ୍ତା ସବୁ ଦାଏଲ୍‌କେ, ମୁସ୍ରି ଦାଏଲ୍ ସବୁକେ ମିକ୍ସ କରିଦେବେ ଘରେ ବି ଆର୍ ବନେଇ ପାରବେ। ହେନ୍ତା କି 2-3 କେଜି ବି ବନେଇକି ରଖିପାରବେ। ତ ଏଇଟା ଦେଖୁନ୍, ହେଇଗଲା, ଦାଏଲ୍ ଟିକେ ଫୁଟଲା, ଦେଖୁନ୍, ମସ୍ତ ଲାଗୁଥିଲା ଦାଏଲ୍, ପୁରା ଭଲ୍ ଲାଗୁଥିଲା ଖାଇଲାକେ। ତ ଏନ୍ତା କରି ଇଟା ମୋର୍ ରନ୍ଧା ବଢ଼ା ଚାଲିଛେ। ଆଉ ଯାହା କିଛି ହଉଛେ ଇହାଛିନି ଆପଣମାନଙ୍କର୍ ସାଙ୍ଗେ ମୁଇଁ ସେୟାର କରୁଛେଁ ଟିକେ ରଞ୍ଚେ। ଭାବସିଁ ମୁଇଁ ଟିକେ ଭଲ୍ ରେସିପି ଦେମି, ଭଲ୍ କରି ଟିକେ କରମି ବଲିକରି, ହେଲେ କାଁ କରବ, କରି ନାଇଁ ପାରବା। ବହୁତ୍ ଇଚ୍ଛା ଅଛେ, ବାକି ଇଚ୍ଛା ଥିଲେ ସବୁ କିଛି ସମ୍ଭବ ହେଇପାରସି ବୋଲଛନ୍, ହେଲେ ଇଚ୍ଛା ଥାଇକରି ତ ମୋର୍ ଏଦେ ନାଇଁ ହେଇପାରୁଛେ, କେତେବେଲେ ଇଚ୍ଛାଟା ବି ମରିଯାଉଛେ। ତ ଚାଲୁନ୍, ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।